ଏ ମୋର୍ ମାମୁଁ ଗୋ ମୋର, କେତେ ନାହା ପଚାର, ଏ ମୋର୍ ମାମୁଁ ଗୋ ମୋର, କେତେ ନାହା ପଚାର। ନାଁ ସାଙ୍ଗେ କହିଦେମି ତମକୁ ମାମୁଁ ଗୋ ଠିକଣା ମୋର, ନାଁ ସାଙ୍ଗେ ଗୋ ମୋବାଇଲ ନମ୍ବର, ନାଁ ସାଙ୍ଗେ ଗୋ ମୋବାଇଲ ନମ୍ବର, ନାଁ ସାଙ୍ଗେ ଗୋ ଫୋନ ନମ୍ବର। ନାଁଟା ମୋର ସନି ମାମୁଁ ଗୋ, ରକ୍ସା ଗ୍ରାମରେ ମୋର ଘର। ପୋଷ୍ଟ ଅଫିସ ଆମର ରକ୍ସା ମାମୁଁ ଗୋ, ଜିଲ୍ଲା ଅଟେ ସୋନପୁର। ପେନ୍ ଅଛେ ବଏଲେ ଲେଖିନିଅ ଗୋ, ନାଇନ ବଏଲେ ମନେ ରଖ ଗୋ। ପେନ୍ ଅଛେ ବଏଲେ ଲେଖିନିଅ ଗୋ, ନାଇନ ବଏଲେ ମନେ ରଖ ଗୋ। ହେ ମତେ ଦେବ ଗୋ ଚିଠି ପତର, ହଏ ଗୋ, ହଏ ଗୋ, ମାମୁଁ ଗୋ ମୋର। ମାମୁଁ ଗୋ, କଲେ କଲେ ନେବ ଗୋ, ମତେ ବଡ଼ା ଡର ଲାଗ୍ସି ଗୋ। କିଛି ନି ମା, ସଲେଇ କରିନେମି। ସତେ କେଁ? ମା ଗୋ ହୋ ମୋର୍ ଦୁର୍ଗା ଦେବୀ, ମା ଗୋ ହୋ ମୋର୍ ସୁରେଶ୍ୱରୀ, ମା ଗୋ ହୋ ମୋର୍ ଦୁର୍ଗା ଦେବୀ, ମା ଗୋ ହୋ ମୋର୍ ସୁରେଶ୍ୱରୀ, କାଳିଆ ମା କବାଟ ଖୋଲି। ମା ଗୋ ମୋର୍ ମୁକ୍ତିଦାତା, ତୁଇ ତ ଆମର୍ ପିତା ମାତା। ମା ଗୋ ମୋର୍ ମୁକ୍ତିଦାତା, ତୁଇ ତ ଆମର୍ ପିତା ମାତା। ମା ଗୋ ହୋ ମୋର୍ ଦୁର୍ଗା ଦେବୀ, ମା ଗୋ ହୋ ମୋର୍ ସୁରେଶ୍ୱରୀ, ମା ଗୋ ହୋ ମୋର୍ ଦୁର୍ଗା ଦେବୀ, ମା ଗୋ ହୋ ମୋର୍ ସୁରେଶ୍ୱରୀ, କାଳିଆ ମା କବାଟ ଖୋଲି। ମା ଗୋ ମୋର୍ ମୁକ୍ତିଦାତା, ତୁଇ ତ ଆମର୍ ପିତା ମାତା। ମା ଗୋ ମୋର୍ ମୁକ୍ତିଦାତା, ତୁଇ ତ ଆମର୍ ପିତା ମାତା। ବୋଇଲେ କେନ୍ତା ନାଇଁ ଶୁନୁ ବୋଲଛେ? ଆରମ୍ଭ କରୁଛେଁ, କିଛି ନି ହେବାର ତାଲ। ସତେ କେଁ? ରାସ୍ତାକେ କ୍ଲିୟର କର। ହେନ୍ତା କେଁ? ହଏ, ହଏ। ଯେନ୍ଠାନେ ବି ଥିଲେ ମା, ତୋର ତ କୁମର ଗୋ, ତୋର ତ କୁମର। ଯେନ୍ଠାନେ ବି ଥିଲେ ମା, ତୋର ତ କୁମର ଗୋ, ତୋର ତ କୁମର। ପର୍ କରି ଦେବୁ ନାଇଁ, ରଖିବୁ ନଜର ମା, ରଖିବୁ ନଜର। ତୁଇ ତ ମାହେଶ୍ୱରୀ ଗୋ, ତୁଇ ତ ସୁରେଶ୍ୱରୀ, ତୁଇ ତ ମାହେଶ୍ୱରୀ ଗୋ, ତୁଇ ତ ସୁରେଶ୍ୱରୀ, ତୁଇ ତ ସୁରେଶ୍ୱରୀ। ମାମୁଁ ଗୋ, ତମକୁ କେନ୍ତା କେନ୍ତା ଲାଗୁଛେ କେଁ? ମାମୁଁ ଗୋ, ସୋନପୁରିଆ ନନୀକେ ଦେଖିକିରି ଲୁଭେ ମରୁଛ କେଁ? ସତେ କେଁ? ତମେ ଦେଖା ବି ନାଇଁ ପାଅ ଗୋ ପିଲା। ହଏ। ହଏ ରେ, ଜାନୁଛ ତ ଗୋ ପିଲା। ହଏ। ଏବେ ମୋଦି ସରକାର କରିଦେଇଛେ ଗୋ ପିଲା। ଟିପ ଚିହ୍ନା ଦେଲେ ଚାଉଲ ପାଇବ ଗୋ। ସତେ କେଁ? ଆରେ ଯେନ୍ଠାନେ ବି ଥିଲେ ମା, ତୋର ତ କୁମର ଗୋ, ତୋର ତ କୁମର। ଯେନ୍ଠାନେ ବି ଥିଲେ ମା, ତୋର ତ କୁମର ଗୋ, ତୋର ତ କୁମର। ପର୍ କରି ଦେବୁ ନାଇଁ, ରଖିବୁ ନଜର ମା, ରଖିବୁ ନଜର। ତୁଇ ତ ମାହେଶ୍ୱରୀ ଗୋ, ତୁଇ ତ ସୁରେଶ୍ୱରୀ, ତୁଇ ତ ମାହେଶ୍ୱରୀ ଗୋ, ତୁଇ ତ ସୁରେଶ୍ୱରୀ, ତୁଇ ତ ସୁରେଶ୍ୱରୀ। ମାମୁଁ ଗୋ, ମାଗୋ ମୋର୍ ମୁକ୍ତିଦାତା, ତୁଇ ତ ଆମର୍ ପିତା ମାତା। ମାଗୋ ମୋର୍ ମୁକ୍ତିଦାତା, ତୁଇ ତ ଆମର୍ ପିତା ମାତା। ମାମୁଁ ଗୋ, କଲେ କଲେ ନେବ ଗୋ ପିଲା। ପହଲା ହେ ଗ୍ରାହକ ଲାଗଲେ ଖେଜାନି ଫିରା, କେନ୍ତା କୁଟୁମ ଚଲବେ ଯେ ସେ ବ୍ୟବସ୍ଥା କର। ମାମୁଁ ଗୋ, ଗୁଟେ କଥା ଅଛେ ଗୋ ପିଲା। ହଁ। ବୁଢ଼ା ବର ଆର୍ ଗୋଠିଆ ଝଲକା ଭୁଗ କର। ଆର୍ ମରିଗଲେ? ଆର୍ ପିଲା ବର ଆର୍ ଭୁଖେ ମର। ହେଲେ ବି ତ ମା। କାଣା ଗୋ? ଜିନିଷ କେ ଦେ। ସତେ କେଁ? ମାମୁଁ ଗୋ, ଗାଡ଼ି ଫଟା ହଉ କି ଟୁଟା ହଉ ଗୋ ପିଲା, ଏଭରେଜ ଦଉଥାଉ। ସେ କାଁ କରିବୁ ରେ, 2 ମିନିଟ୍। ସତେ କେଁ? ମାମୁଁ ଗୋ, ମା ଘରେ ଶୁନଲେ କି ନାଇଁ ଗୋ ପିଲା? ତଥାପି ନାଇଁ। ବିଲକୁଲ ବି ନାଇଁ ଶୁନବା? ବିଲକୁଲ ନାଇଁ। ସତେ କେଁ? ଯେ ତମକୁ କେନ୍ତା ଲାଗଲା? ମାମୁଁ ଗୋ, ମତେ ତ ପିଲା ଟିକେ ଟିକେ ଶୁନଲା ଲେଖେ ଲାଗଲା ଗୋ। ହେଲା ହେଲା ମିତା ଲାଗୁଛେ। ହଏ। ବେଲେ ହେଇଥିବା ବୁତା। ସତେ କେଁ? ସୁତିର କପଡ଼ାଟେ ଧର। ମାମୁଁ ଗୋ, ମା କେ ଡାକଲେ ନାଇଁ ଶୁନବାର ଗୋ ପିଲା। ବାପା କେ ପିଲେ ଡାକମା ଗୋ, ଶୁନବେ କାଁ ଯେ? ଚେଷ୍ଟା କରି ଦେଖ। ଇପାର ଶୁନଲେ ତ ଶୁନଲେ, ନାଇଁ ହେଲେ ମୁଇଁ ପଲାମି ଗୋ। କିଛି ନାଇଁ, ମୁଇଁ ବି ସାଙ୍ଗେ ସାଙ୍ଗେ ଯିମି। ଯିବ ତ? ହଁ ଭା। ହାୟ ନୀଳାଚଲେ ବସି ନୀଳାଚଲିଆ, ହୋ, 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 ହୋ। ହୋ, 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 ହୋ। ହେ ନୀଳାଚଲେ ବସି ନୀଳାଚଲିଆ, କାଣା ଦେଖୁଛ ହରି? ହେ ତୁମେ କାଣା ଦେଖୁଛ ହରି? ଅଜିତ। ହେ ମତେ ଦେଲନ କାଏଁ ପାଶୋରି, ହୋ କାହ୍ନୁ କୃଷ୍ଣ କେଶବ ହରି। ମତେ ଦେଲ ନ କାଇଁ ବାସୁରୀ, ହୋ କାହ୍ନୁ କୃଷ୍ଣ କେଶବ ହରି। ଯେ ନା, ନା, ନା ଗୋ। ମାମୁଁ ଗୋ। ଇଟା ଆଜି ମ୍ୟାଚିଂ କରିଛ ବଲ। ହେ। ମୋରଟା କେ ଲାଲ କେ ତମରଟା ଲାଲ। ସତେ କେଁ? କଲା, ତୋରଟା ବି କଲା। ହେନ୍ତା କେଁ? ମାମୁଁ ଗୋ, ଶୁନବେ କି ନାଇଁ ଗୋ ପିଲା? ଶୁନବେ ତ? ହେ ନୀଳାଚଲେ ବସି ନୀଳାଚଲିଆ, ହୋ, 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 ହୋ। ହୋ, ହୋ, ହୋ। ନୀଳାଚଲେ ବସି ନୀଳାଚଲିଆ, କାଣା ଦେଖୁଛ ହୋ ନୀଳାଚଲିଆ, କାଣା ଦେଖୁଛ ହରି, ତୁମେ କାଣା ଦେଖୁଛ ହରି? ମତେ ଦେଲ ନ ବାସୁରୀ, ହୋ କୃଷ୍ଣ କେଶବ ହରି, ମତେ ଦେଲ ନ କାଇଁ ବାସୁରୀ, ହୋ କାହ୍ନୁ କୃଷ୍ଣ କେଶବ ହରି। ମତେ ଦେଲ ନ କାଇଁ ବାସୁରୀ, ମତେ ଦେଲ ନ କାଇଁ ବାସୁରୀ, ମତେ ଦେଲ ନ କାଇଁ ବାସୁରୀ। ମତେ ଦେଲ ନ କାଇଁ ବାସୁରୀ, ହୋ କାହ୍ନୁ କୃଷ୍ଣ କେଶବ ହରି। ମତେ ଦେଲ ନ କାଇଁ ବାସୁରୀ, ହୋ କାହ୍ନୁ କୃଷ୍ଣ କେଶବ ହରି। ମାମୁଁ ଗୋ, ପିଲା ମୋର୍ ଡାକ୍ କେନ୍ତା ନାଇଁ ଶୁନବାର୍ ବୋଲଛେ। ତଥାପି ନି ଶୁନଲେ? ନାଇଁ ଶୁନବାର୍ ତାଲି ଗୋ। ମାନ୍ୟ ହେଇଥିବୁ। ମାମୁଁ ଗୋ, ହଁ। ଆଜି କହିଲେ କାଣା ଅଛେ ଗୋ ପିଲା? ନାଇଁ ତୋର ଇ ବର୍ଷା ପାଗ ଲାଗି ଅଣ୍ଟାନୁ ତଲକେ ଗାଧିଛେଁ ଗୋ। ଆର୍ ମୁଡୁ ନାଇଁ। ନାଇଁ ଗୋ ପିଲା। ହେଥିର୍ ଲାଗି ତୋର ଜିନିଷ ଭକ୍ କରୁଛେ। ଆରେ ଗାଁର୍ ଶୁଆ। କେନ୍ତା କଥା କହେସି ରେ ମୋର୍ କଖିଆ? ଯେ କାଁ ସାବୁନ ମାଖୁଛୁ? ମାମୁଁ ଗୋ, ଓ ମା। ମୁଇଁ ଗୋଲ ସାବୁନ ମାଖସିଁ ଗୋ ପିଲା। ଗୋଲ ସାବୁନ? ହଏ। ଏ ମା, ସିନ୍ଥଲ ମାଖ, ସିନ୍ଥଲ। ସତେ କେଁ? ଥଣ୍ଡା। ହେନ୍ତା କାଁ? ବୁଆ ଗୋ, ହେମାନେ ଜହ ମାଖିସନ୍ କାଁ ସେ? କିଛି ନାଇଁ, ମୁଟୁର କମ୍ପାନୀ ଅଛେ ସିନ୍ଥଲ ବାଲା ନା କାଁ? ହେନ୍ତା କେଁ? ହଏ, ହଏ। ମାମୁଁ ଗୋ, ଶୁନବେ ତ? ଦୁଖୀ ଡାକ୍ ନାଇଁ ଶୁନ, ସୁଖୀ ଡାକ୍ ଶୁନୁଥିସ, ଦୁଖୀକେ ଦୁଖ ଦେସ ହୋ, ସୁଖୀକେ ସୁଖ ଦେସ। ଦୁଖୀ ଡାକ୍ ନାଇଁ ଶୁନ, ସୁଖୀ ଡାକ୍ ଶୁନୁଥିସ, ଦୁଖୀକେ ଦୁଖ ଦେସ ହୋ, ସୁଖୀକେ ସୁଖ ଦେସ। ମତେ ଦେଲ ନ କାଏଁ ପାସୋରି, ମତେ ଦେଲ ନ କାଏଁ ପାସୋରି, ମତେ ଦେଲ ନ କାଏଁ ପାସୋରି। ଆରେ ମୋର୍ କଖିଆ, ବୁଡ଼ବୁଡ଼ି ହେଇ ନାଇଁ ଆଇବୁ। କାଁ କରବୁ ରେ, ଲୁହାକେ ଚୂନ ଘିଚୁଛେ। ହେନ୍ତା କେଁ? ପିଲା ଗୋ, ହେନ୍ତା ନାଇଁ ହେବ ଗୋ। ହେ ମତେ ଦେଲ ନ କାଏଁ ପାସୋରି, ହୋ କାହ୍ନୁ କୃଷ୍ଣ କେଶବ ହରି। ମତେ ଦେଲ ନ କାଏଁ ପାସୋରି, ହୋ କାହ୍ନୁ କୃଷ୍ଣ କେଶବ ହରି। ମତେ ଦେଲ ନ କାଏଁ ପାସୋରି, ମତେ ଦେଲ ନ କାଏଁ ପାସୋରି, ହେ ମତେ ଦେଲ ନ କାଏଁ ପାସୋରି। ମତେ ଦେଲ ନ କାଏଁ ପାସୋରି, ହୋ କାହ୍ନୁ କୃଷ୍ଣ କେଶବ ହରି। ମତେ ଦେଲ ନ କାଏଁ ପାସୋରି, ହୋ କାହ୍ନୁ କୃଷ୍ଣ କେଶବ ହରି। ଲାଲ ଥିପି ଯାଉଛେ କାଁ ବୋଲଛେ। ମୋର୍ ଲାଲ ନି ଥିପାର, ତୋର ଗ୍ୟାସ ପଲଉଛେ। ମାମୁଁ ଗୋ। ଚୁଟା ଦେ, ଚୁଟା ଦେ। ଆରେ ଗାଁର ଛୁଆ କେଭେ ବି ନାଇଁ ଯାଏ ଗ୍ୟାସ। ନାଇଁ ଯା। ହଏ। କାଁ କରବୁ, ତୋର ଷ୍ଟେପନି ଠିକ୍ ଠାକ୍ ନାଇଁ ନୁ। ମାମୁଁ ଗୋ। ହେ ପିଲା, ଆଜି ଯେତେ ଡାକଲେ ବି ନାଇଁ ଶୁନନ, ମୁଇଁ ଯାଉଛେନ। ଯିବ ନ? ହଏ। ନା ଗୋ, ସତ ଯିବ? ହଏ, ଯାଉଛେନ ଗୋ। ର, ଟିକେ ଉହ୍ଲାସି ତ, କେନ୍ତା ଯିବୁ ଯେ? ନା ଗୋ, ସତେ ଯିବ? ହଏ। ସତେ ବୋଲବେ? ହଏ ଗୋ ପିଲା। ଯିବାଟା ଯିବ ମୁନାନି ସେ। କାଁ ହେଲା ଗୋ? ହେଲେ ଗୁଟେ କଥା ବୁତା। କାଇଁ କଥା ଗୋ ପିଲା? ଖଟ୍ଟେ ପକେଇଥିବ। କାଁ ହେଲା ଗୋ ପିଲା? କାଁ କରବୁ ରେ ମା, ଆଜି ଦିନ ଭର ମୁଇଁ ଶୁଇବାର ନାଇଁ। କାଁ କଲ ଯେ ଗୋ ପିଲା? ଧାନ ଖେତ୍କେ ଯାଇଥିନି। ସତେ କେଁ? ତମକୁ କଥା ଲାଗୁଛି ଗୋ ପିଲା? ଆରେ ଗାଁର ସାହର ତଲେ ଶୁନାଇ ଯେ। ଯେ କାଁ ହେଲା, ପଟିଟେ ହେଲେ ବିଛେଇ ଦେଇଥିବୁ। ନାଇଁ ଗୋ ପିଲା, ଆମର ଘରେ କିଛି ନାଇଁ ନ। କିଛି ନାଇଁ ନ? ବିଲକୁଲ କିଛି ବି ନାଇଁ ନ। ଜରି ବସ୍ତା ବି ନାଇଁ ନ? କିଛି ନାଇଁ ନ, କିଛି, କିଛି ନାଇଁ ନ। ପଟର ବସ୍ତା ବି ନାଇଁ ନ? କିଛି ନାଇଁ ନ। ବାପରେ, ତ ମାମୁଁ ଗୋ, ଗୁଟେ ଜିନିଷ ଅଛେ ଗୋ ପିଲା, ଶୁଇବ ବେଲେ। କାଣା ଗୋ? ସେ ଥୁଆ କଣ୍ଟା ଆମର ଘରେ ଯାହାକୁ ଯେତେ ଅଛେ ଗୋ, ତମର ଉର୍ଗା ଛାଡ଼ି ଯିବା। ଓ, ତମର ସେ ଲାଟ୍ରିନ୍? ହଏ। ହଁ, ଠିକ ଅଛେ। ହେଟା ଜାନୁଛ ତ ପିଲା, ଫେର୍ କେନ୍ତା କରି କହେସ ଗୋ? ହଁ, ଯା ମା, ଯା। ମାମୁଁ ଗୋ, ମୁଇଁ ଯାଉଛେ। ଜାପାନୀ ତେଲ ଲଗଉଛୁ କା ମୁଡ଼ା ବୁଲଛେ। ଆରେ ଗାଁର ଛୁଆ, ତୋତେ ଏନ୍ତେ ସୁସ୍ କଲାନ? ସତେ କେଁ? ମାମୁଁ ଗୋ, ପିଲା, ମୋର୍ ନାଁ ଗାଁ କହିଲେ ମତେ ଭଲସେ ନେଇକିରି ଆମର୍ ଘରେ ଥୁଇଦେବ ଗୋ। ମୋର୍ ମା ବୁଆ ମୁଇଁ ଗୁଟେ ବୋଲି ଝି ଗୋ। ହଏ। ହେ ମୋର୍ ମାମୁଁ ଗୋ ମୋର, ହେ କେତେ ନାହା ପଚାର, ହେ ମୋର୍ ମାମୁଁ ଗୋ ମୋର, ହେ କେତେ ନାହା ପଚାର। ନା ସାଙ୍ଗେ କହିଦେମି ତମକୁ ମାମୁଁ ଗୋ ଠିକଣା ମୋର। ନାଇଁ କହେ, ଗାଁର ନାଇଁ କହେ। ରାସ୍ତା କ୍ଲିୟର କର ମୋର, ଟ୍ରେନ ଯାଉଛେ। ସତେ କେଁ? ମାମୁଁ ଗୋ, ହେ ମୋର୍ ମାମୁଁ ଗୋ ମୋର, କେତେ ନାହା ପଚାର, ହେ ମୋର୍ ମାମୁଁ ଗୋ ମୋର, କେତେ ନାହା ପଚାର। ନା ସାଙ୍ଗେ କହିଦେମି ତମକୁ ମାମୁଁ ଗୋ ଠିକଣା ମୋର, ନା ସାଙ୍ଗେ ଗୋ ମୋବାଇଲ ନମ୍ବର, ନା ସାଙ୍ଗେ ଗୋ ମୋବାଇଲ ନମ୍ବର, ନା ସାଙ୍ଗେ ଗୋ ଫୋନ ନମ୍ବର। କିଏ ରେ? ଦେଖ। ହଏ। ନି ହଲା। ପାରାଲିସ୍ ହେଇଯାଏସି। ଏ ହେ! ଇଆଡ଼େ ଦେଖ। ମୁସ୍କୁତେ ଚେହେରା ରଖ। ନାଇଁ ଦେଖୋ। ମୁସ୍କୁତେ ଚେହେରା ରଖ। ହାୟ, ହାୟ। ତୋର ଘରେ ବୈଠା। ତୋର ଘରେ ବୈଠା। ସତେ କେଁ? ଦୁଇଟା ମାହାଲ ଗାଡ଼ି ଛାଡ଼ିଦେଲା ତୋର ଭଏତା। ହରେ ଗାଁର ଛୁଆ, ମୁଇଁ ବିହା ଚୁରା ନୁହେଁ ହେ ତାଲି। ତୁଇ? ହଏ। ବେଲେ ଜମିନ ପଡ଼ିଆ ପଡୁଛେ ତାଲ। ହଏ ଗୋ। ଏ, ଚିନି ଛିଟକା ନୁନ୍ ଗୋ ବାଡ଼ି ସାମାନ ଭିତରେ ନୁନ୍। ହଁ, ହଁ। ମଲା ରେ ଗାଁର ଛୁଆ, ମିଟୁ ଛାପ ଛୁପି ପକେଇଛୁ କି? ଇନର ସେ ଗୁଲାପ ଛାପ ପକେଇଛୁ ଗୋ। ଅଣ୍ଡରଗ୍ରାଉଣ୍ଡରେ ରହ। ଗାଁର ଛୁଆ। ଏ, ଜିନିଷ ଭିତରେ ନୁନ୍ ଗୋ ବାଡ଼ି ସାମାନ ଭିତରେ ନୁନ୍। ହଁ। ଏ ତୋର ଜିନିଷ ଭିତରେ ନୁନ୍। ସତେ କେଁ? ଏ ତୋର ସାମାନ ଭିତରେ ନୁନ୍। ହଏ, ହଏ। ଏ ତୋର ହେନ୍, ହେନ୍, ହେନ୍ ନୁନ୍। ସତେ, ସତେ। କୁଲଫେ ପୁତରିଆ ଟୁନୁ ଢୁଲିଆ ଡାଲକ ଦଉଛେ କାନ ପାରି କରସୁନ୍। ହଁ। ଏରେ, 16 ପନ୍ 16 ଟୁ। ହଏ, ହଏ। 16 ପନ୍ 16 ଟୁ। ସତେ କେଁ? मेरी darling, I love you. I hate you. ପାନ ଗଲାରେ ଖଲ୍ ଖଲ୍। ସତେ କେଁ? ପାନ ଯାଉଛେ ସଲ୍ ସଲ୍। ତତେ କାଣା ବାଧୁଛେ? ଏ ରସବତୀ। ହଏ, ହଏ। ହଏ ଗୋ ରସବତୀ। କାଁ ହେଲା ଗୋ? ଇ ଗାଁ ଲୋକ ଫୋନ କଲେ ଯେ ପହଞ୍ଚି ଗଲୁ ରାତି। ସତେ କେଁ? ପିଲା, ମୋର୍ ନାଁ ଗାଁ କହିଲେ ତ ମତେ ବଡ଼ା ଲାଜ ଲାଗ୍ସି ଗୋ। ଯେ ଶୁନ୍ ତ। କାଁ ହେଲା ଗୋ? ହେ ମୋର୍ କପଡ଼ା ଲତା କାଁ ହେଲା ଯେ କେରେଇ ଦେଲୁ? ମାମୁଁ ଗୋ, ହଁ। ହେ ତମର କପଡ଼ା ଲତା ଗୁନ୍ଦଲେଇ ହଉଛେ ଗୋ। ନା ମା। କାଣା ଗୋ? ଖାଲି ଖଟେ ବଲ୍। ହଏ ଗୋ। ନୋ କପଡ଼ା ଲତା। ନାଇଁ ଗୋ। ହଁ, ହଁ। ମତେ କପଡ଼ା ଲତା ହେଲେ ପିଲା ବଡ଼ା ଅସ୍କର ଲାଗ୍ସି। ସେକରି ଯାଉଥିବା କେନି? ହଏ, ହଏ। ମାମୁଁ ଗୋ। ଓ! ମୋର୍ ନାଁ ଗାଁ କହିଲେ ନାଇଁ ଛାଡ଼ବ? ସତେ? ହଏ ଗୋ। ସତେ ନାଇଁ ଛାଡ଼ବ? ଆର୍ ନାଇଁ ଛାଡ଼ଲେ ପିଲା, ଦେଖବୁ ତତେ ଥାନାରେ ଢୁକାମି। ଇଟା ଲୋ ଯୋଗ। ସତେ? ମତେ ଥାନାରେ ନି ଢୁକାବୁ। ହଏ, ହଏ। ମତେ ହେ ଜେହେଲେ ଢୁକାବୁ। ସତେ କେଁ? ହଁ। ଢୁକାମି ପିଲା, ନାଇଁ ଛାଡ଼ଲେ। ଥାନାରେ। ହେ ନାଁଟା ମୋର ସନି ମାମୁଁ ଗୋ, ରକ୍ସା ଗ୍ରାମରେ ମୋର ଘର। ଗୁନ୍ଦଲା ଗୁନ୍ଦଲି, ଗୁନ୍ଦଲା ଗୁନ୍ଦଲି, ଗୁନ୍ଦଲା ଗୁନ୍ଦଲି, ଗୁନ୍ଦଲା ଗୁନ୍ଦଲି, ଗୁନ୍ଦଲା ଗୁନ୍ଦଲି ବୋଲବା। ହଲେ ଗାଁର ଛୁଆ। ନାଇଁ, କିଛି ନାଇଁ, ମା। ତୁଇ କାଣା ଇନେ ଦୁଢା ଛେଦେ ଆଇଛୁ କାଁ ଯେ ଗୁନ୍ଦଲାବୁ? ସତେ କେଁ? ହେ ନାଁଟା ମୋର ସନି ମାମୁଁ ଗୋ, ରକ୍ସା ଗ୍ରାମରେ ମୋର ଘର। ପୋଷ୍ଟ ଅଫିସ ଆମର ରକ୍ସା ମାମୁଁ ଗୋ, ଜିଲ୍ଲା ଅଟେ ସୋନପୁର। ନାଁଟା ମୋର ସନି ମାମୁଁ ଗୋ, ରକ୍ସା ଗ୍ରାମରେ ମୋର ଘର। ପୋଷ୍ଟ ଅଫିସ ଆମର ରକ୍ସା ମାମୁଁ ଗୋ, ଜିଲ୍ଲା ଅଟେ ସୋନପୁର। ପେନ୍ ଅଛେ ବଏଲେ ଲେଖିନିଅ ଗୋ, ନାଇଁ ନ ବଏଲେ ମନେ ରଖ ଗୋ। ପେନ୍ ଅଛେ ବଏଲେ ଲେଖିନିଅ ଗୋ, ନାଇଁ ନ ବଏଲେ ମନେ ରଖ ଗୋ। ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା, ହେ ମତେ ଦେବ ଗୋ ଚିଠି ପତର, ହଏ ଗୋ, ହଏ ଗୋ, ମାମୁଁ ଗୋ ମୋର। ହେ ଫୋନ କରବ ଗୋ ଥରକେ ଥର, ହଏ ଗୋ, ହଏ ଗୋ, ମାମୁଁ ଗୋ ମୋର। ମାମୁଁ ଗୋ, ମୋର୍ ନାଁ ଗାଁ କହିଲି ପିଲା, ନାଇଁ ଛାଡ଼। ତୁମର ନାଁ ଗାଁ? ହେ। ଯେନ୍ ବୁଝା ବୁଝଉଛୁ ବୁତା। ସତେ କେଁ? ମାନବାକେ ପଡ଼ବା। ଆର୍ କେନ୍ତା କରି ବୁଝାମି ଗୋ ପିଲା? ନା ଗୋ। କାଁ ହେଲା ଗୋ? ଯେନ୍ ବୁଝା ବୁଝଉଛୁ। ହେ, ହେ। ହେ ନାଁ ଗାଁ ପଚରାବା ଲାଗି ନି ଡାକବାର୍। ଆର୍ କେଣା, କେଣା? ନିନିଟା। ମାମୁଁ ଗୋ। ଓ ମା। ସେ ନିନିଟା ବୋଇଲେ କାଣା ଗୋ ପିଲା? ହେ ଗୋ, ହେ ଅଫିସରଟା ଟିକେ ମତେ କହ। ମାମୁଁ ଗୋ। ହେ ଗୋ। ହେ ଅଫିସଟା କହିଲେ ପିଲା ନାଇଁ ଛାଡ଼ବ? କିଛି ନି ମା, ତୋର ଖାତା ଟିକେ ଦେଖା ମୋର୍ ଡୋ। ସତେ କେଁ? ମାମୁଁ ଗୋ। ଓ ମା। ହେ ମୁଇଁ ଚାଲି ଗଲେ ବାସେ ଅତର ମାମୁଁ ଗୋ ମୋର। କାଁ ହେଲା? ଛି, ଛି ରେ ଗାଡ଼ସୁଆ, ମାମୁଁ ଗୋ। ତୁଇ ଇଟା କାଁ କଲୁ ଗୋ ପିଲା? ମୋର୍ କଖିଆ। ଭେଡ଼ା ବଇସା। ଗୋଲ ସାବୁନ ମାଖୁଛେ ଗୋ। ଗୋଲ ସାବୁନ। କାଣା ଅଛି ଗୋ? ଏ ବୁଆ, ମୁଇଁ ସେ ପଣ୍ଡସ ପାଉଡର ମାଖସିଁ ଗୋ। ଆର୍ ସେଟା? କାଣା ଗୋ? ହଏ, ହଏ। କାଣା ସୁଇ କାଟ? ସୁଇ ଢାଟ ଗୋ ପିଲା। ହଏ। ବନେଟା ମାଖୁଛୁ। ହେନ୍ତା କେଁ? ହେଟା କଥା ଖସରେଇ ଦେଲା ଯେ ମତେ କଥାର ଭଲ୍ ନି ଲାଗବାର୍ ବଏଲା। ମାମୁଁ ଗୋ, ହେ ମୁଇଁ ଚାଲି ଗଲେ ବାସେ ଅତର, ମାମୁଁ ଗୋ ମୋର। ହେ ମତେ ବୟସ 16-17, ମାମୁଁ ଗୋ ମୋର। କାଁ ହେଲା ଗୋ? ଝପଟା ସିନା ବାହାରି ତା କଲାଟା ନିଜରି। ମାମୁଁ ଗୋ, ଚାହିଁଲେ ଚକଲି ଗଲେ ମଡ଼ା, ଆର୍ ତୋର୍ ଲେଖେନ୍ ଧଙ୍ଗରା 18 ଗଣା। ମାମୁଁ ଗୋ, ତୋର୍ ଲେଖେନ୍ଟା ତ ପିଲା ମୁଇଁ ଠିଆ ଠିଆ ଗିଲବା ଲୋକ ଗୋ। ମାମୁଁ ଗୋ, ହେ ମୁଇଁ ଚାଲି ଗଲେ ବାସେ ଅତର, ମାମୁଁ ଗୋ ମୋର। ମୁଇଁ ଚାଲି କିଏ ଜାନଛ ପିଲା? ହଁ। ହେଁ? ହଁ। ପିତା ଭଦ୍ରସେନ ମା ମୋର ଜଟିଲା, ନା ଦେଇଛନ୍ କୁଟିଲା, ମାମୁଁ ଗୋ ନା ଦେଇଛନ୍ କୁଟିଲା। ପିତା ଭଦ୍ରସେନ ମା ମୋର ଜଟିଲା, ନା ଦେଇଛନ୍ କୁଟିଲା, ମାମୁଁ ଗୋ ନା ଦେଇଛନ୍ କୁଟିଲା। ପନ୍ତ ପନା କୁସେର ପନା ମୋର ଚେହେରା ସୁଲନା, ପନ୍ତ ପନା କୁସେର ପନା ମୋର ଚେହେରା ସୁଲନା। ମାମୁଁ ଗୋ, ହେ ମୁଇଁ ଚାଲି ଗଲେ ବାସେ ଅତର, ମାମୁଁ ଗୋ ମୋର। ହେ ମତେ ବୟସ 76, ମାମୁଁ ଗୋ ମୋର। ମାମୁଁ ଗୋ, ଆର୍ କାଣା ଜାନଛୁ ପିଲା? ଦାଦା ଚନ୍ଦ୍ରସେନା ବହୁ ମୋର ରାଧିକା, ଗୁଟେ ଚାଉଲରେ ଗଢ଼ା, ମାମୁଁ ଗୋ ଗୁଟେ ଚାଉଲରେ ଗଢ଼ା। ଦାଦା ଚନ୍ଦ୍ରସେନା ବହୁ ମୋର ରାଧିକା, ଗୁଟେ ଚାଉଲରେ ଗଢ଼ା, ମାମୁଁ ଗୋ ଗୁଟେ ଚାଉଲରେ ଗଢ଼ା। ଜନେ ଦେଖିଦେଲେ ଭୁଲି ନାଇଁ ପାର ମୁତ ପଦୁ ପାଖୁଡ଼ା, ମାମୁଁ ଗୋ ମୁତ ପଦୁ ପାଖୁଡ଼ା। ଫୁଲ ତ ଫୁଲ ମଲି ଫୁଲ ମୁଇଁ ହେଉଛେ ମଲର ମଲର, ଫୁଲ ତ ଫୁଲ ମଲି ଫୁଲ ମୁଇଁ ହେଉଛେ ମଲର ମଲର। ମାମୁଁ ଗୋ, ପିଲା କଲେ କଲେ ନେତ କିନି ଗୋ। ମୁଇଁ ନେ ଖସି କରି ଚଲଉଛେଁ। ଏ ବା ତମର ଫାଲକେ ଆଇଛୁ ବୋଲିକିରି ବନେ କରି ଚାପି ଦଉଛ ଗାଁ ବୋଲଛେ। ଏକ ନମ୍ବରରେ ଚଲଉଛେଁ। ସତେ କେଁ? ନା ଗା। ହଏ, ହଏ, ଜନା ପଡୁଛେ ଯେ। କିଛି ନି, ମ। ହଏ, ହଏ, ତମର ଗାଁ ପାଖକେ ଆଇଛୁ ବୋଲି ହେନ୍ତା ହଉଛୁ କାଁ? ଆମର ଆଡ଼େ ଗଲେ ପିଲା ଗଜା ବୈଶାଖେ ନଲକୁଆଁ ଚେପେଇ ଦେମି। ହଏ। ଅଜିତ କେ ଡାକି ଦେମି, ଆର୍ ଟିକେ ନଲକୁଆଁ ଠେନ୍ ହଲା ତାରେ ବଲମି, ଆର୍ ମୁଇଁ ବଡ଼ଦ ବଡ଼ଦ ଫିକି ହେଇକରି ଉଡ଼ି ଦେମି। ସତେ କେଁ? ହଁ। ହେ ମୁଇଁ ଚାଲି ଗଲେ ବାସେ ଅତର, ମାମୁଁ ଗୋ ମୋର। ହେ ମତେ ବୟସ 76, ମାମୁଁ ଗୋ ମୋର। ମାମୁଁ ଗୋ, ପିଲା ନେଇ ଛାଡ଼ବ କି ନାଇଁ ଗୋ? ଜୀବନ। ହଏ। ଯିବାଟା ଯିବ ମୋନାନିସେ। କାଁ ହେଲା ଗୋ? ହେଲେ ଗୁଟେ ଜିନିଷ। କାଇଁ ଜିନିଷ ଗୋ ପିଲା? ସେଟା। କାଣା ଗୋ ସେଟା ବଏଲେ? ସେଟା। କାଣା ଗୋ? ଭାବ ତ। ସେଟା ବଏଲେ କାଣା ଗୋ ପିଲା? ଇ ବର୍ଷର ପହଲା। ଆରେ ଗାଡ଼ସୁଆ, ତୁଇ ଦେଖତୁ କେନି ସେଟା ବଏଲେ କାଣା? ଉଆ ଗୋ, ଇ ଗାଡ଼ସୁଆ ଦୁଇ ଦିନ ହେଲା ନାଇଁ ଶୁଇ ଗାଁ ସେ ଦେଖ ତ। ହେନ୍ତା କେଁ? ମାମୁଁ ଗୋ, ଇନେ ପିଲା ଗୁଟେ ପିଲା ଲାଗି ମୁଇଁ ମରମି। ହଏ। ହେ ଦେ ହେ ୟୁଟ୍ୟୁବ ବାଲା ଲାଗି ଗୋ। ହେ ଦେ ଦେ ଯେନ୍। ମୁନୁଷ କେ ବଡ଼ ଦେଖିକରି ମନ ନି କର। କାଁ ହେଲା ଯେ ଗୋ? हर जिनिस में चमकता है। ବୁଆ ଗୋ। ଦେଖିଆ। କାଣା ଗୋ? ବିହା ହେବୁ କେନ୍ତା ଦେଖିଆ। କାଣା ଗୋ ମାମୁଁ? ବୁଆ ଗୋ, ହେଟା ତ ଏକ ନମ୍ବର ଗୋ ମାମୁଁ। ମାମୁଁ ଗୋ, ପିଲା ହେ ପିଲା ଲାଗି ମରମି ଗୋ। କାହା ଲାଗି? ହେ ପିଲା ଲାଗି। ହେତା ଲାଗି? ହଏ। ହେତା ସବସ୍କ୍ରାଇବର କେତେ ହେଇଛନ୍ ପଚରା। କେତେ ହେଇଥିଲେ ହେଲେ କାଁ କରବୁ ଗୋ ମାମୁଁ? ପିଲାର ପକେଟରେ ଟଙ୍କାଟେ ନାଇଁନ। କାହାନେ? ହେତା କରନେ। ଦେଖି ଚେକ୍ କରବୁ ଯା। ମାମୁଁ ଗୋ। ଏ ଶୁନ ଶୁନ ରେ ଓ ସାହେବା। ତୋର ଲାଗି ମୋର୍ ଜୀବନ ଯିବା। ମାମୁଁ ଗୋ, ଏ ଶୁନ ଶୁନ ରେ ଓ ସାହେବା, ତୋର ଲାଗି ମୋର୍ ଜୀବନ ଯିବା। ଏ ସୁନା ତୋରେ ଘାଏ ଦେଖି, କେନେ ଅଛୁ ରେ ତୁଇ ଲୁକି? ଆରୁ ଦିନ କେତେ ଗଲେ ମରି ଯିମି ରେ, ଡକ୍ଟର ଦେଲାନ ଲେଖି। କିଏ ଲେଖିଛେ? ଡକ୍ଟର ଗୋ ମାମୁଁ। କେନ୍ ଡକ୍ଟର ମା? ଇଏ ବା ହେ ବଲାଙ୍ଗୀରେ ଗୋ। ହଁ, ସେ ନର୍ସିଂ ହୋମ। ହଏ, ଆର୍ ଦିନା କେତେ ଗଲେ ଗୋ। କିଛି ନାଇଁ। ଏ ଶୁନ ଶୁନ ରେ ଓ ସାହେବା, ଶୁନ ଶୁନ ରେ ଓ ସାହେବା, ତୋର ଲାଗି ମୋର୍ ଜୀବନ ଯିବା, ତୋର ଲାଗି ମୋର୍ ଜୀବନ ଯିବା। ଏ ସୁନା ତୋରେ ଘାଏ ଦେଖି, କେନେ ଦେଇଛୁ ରେ ତୁଇ ଲୁକି? ଆରୁ ଦିନ କେତେ ଗଲେ ମରି ଯିମି ରେ, ଡକ୍ଟର ଦେଲାନ ଲେଖି। ଆରୁ ଦିନ କେତେ ଗଲେ ମରି ଯିମି ରେ, ଡକ୍ଟର ଦେଲାନ ଲେଖି। ସୁନା ଥରେ ଘାଏ ଦେଖି, କେନେ ଦେଇଛୁ ରେ ତୁଇ ଲୁକି? ଆରୁ ଦିନ କେତେ ଗଲେ ମରି ଯିମି ରେ, ଡକ୍ଟର ଦେଲାନ ଲେଖି। ଆରୁ ଦିନ କେତେ ଗଲେ ମରି ଯିମି ରେ, ଡକ୍ଟର ଦେଲାନ ଲେଖି। ମାମୁଁ ଗୋ, ଆର୍ କାଣା ଜାନଛୁ ପିଲା? ହେ ତୁଇ ଡକ୍ଟର, ତୁଇ ମୋର୍ ମେଡିସିନ, ତୁଇ ଚାହିଁଲେ ମୁଇଁ କରମି ଲାଷ୍ଟିଂ। ତୁଇ ଡକ୍ଟର, ତୁଇ ମୋର୍ ମେଡିସିନ ରେ, ତୁଇ ଚାହିଁଲେ ମୁଇଁ କରମି ଲାଷ୍ଟିଂ। ହେ ସୁନା ତୋରେ ଘାଏ ଦେଖି, କେନେ ଦେଇଛୁ ରେ ତୁଇ ଲୁକି? ଆରୁ ଦିନ କେତେ ଗଲେ ମରି ଯିମି ରେ, ଡକ୍ଟର ଦେଲାନ ଲେଖି। ଆରୁ ଦିନ କେତେ ଗଲେ ମରି ଯିମି ରେ, ଡକ୍ଟର ଦେଲାନ ଲେଖି। ମାମୁଁ ଗୋ, ହେ ପିଲା, ନାଇଁ ନାଇଁ ଛାଡ଼ ବେଲେ ମୁଇଁ ଯାଉଛେନ। ଆର୍ ମୋର୍ ବହୁ ଆଇଲେ ତମ ନିନି ଖୁଜୁଥିଲେ ବଲବ। କହିଦେବ ଗୋ ପିଲା। ତମ ନନୀ ଖୁଜୁଥିଲେ ବଲମି? ହଏ। ହଁ, ଠିକ୍ ଅଛି। କହିଦେବ ଗୋ ପିଲା। ମୁଇଁ ଯାଉଛେନ ଗୋ ପିଲା। ଠିକ୍ ଅଛି।